ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବେକରୀ ଷ୍ଟାଇଲରେ ସଫ୍ଟ ଆଉ ସ୍ପଞ୍ଜି ଫ୍ରୁଟ୍ କେକ୍‌ର ରେସିପି। ଯେତେବେଲେ ବି ଆପଣମାନକେ ଖାଇବାର୍‌କେ ପସନ୍ଦ ହେବା, ଇଚ୍ଛା ହେବା, ତାହେଲେ ଆପଣମାନେ ଇ ପ୍ରୋସେସରେ ଇ ଫ୍ରୁଟ୍ କେକ୍‌ର ରେସିପି ବନେଇକି ଏନ୍ଜୟ କରିପାରବେ। ଯଦି ରେସିପି ଆପଣମାନକେ ପସନ୍ଦ ଆଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଯଦି ଚ୍ୟାନେଲରେ ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତାହେଲେ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ବିଲକୁଲ ବି ଡେରି ନାଇଁ କରିକି ଆମେ ଆଜିର ଏଇ ସଫ୍ଟ ଆଉ ସ୍ପଞ୍ଜି ପୁରା ସହଜ ଉପାୟରେ ଆମେ ଇ କେକ୍‌ର ରେସିପିକେ ଆରମ୍ଭ କର୍ମା। ତ ଇନେ ମୁଇଁ ବ୍ଲେଣ୍ଡର ଜାର୍ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ବ୍ଲେଣ୍ଡର ଜାର୍‌ରେ ଆମେ ଆଡ଼୍ କରିଦେମା ଇନେ ଅଣ୍ଡା, ଆଉ ଦୁଇଟା ଅଣ୍ଡାକେ ମୁଇଁ ଇନେ ଫଟେଇକି ଦେଇ ଦଉଛେଁ। ଅଣ୍ଡା ଦେଇ ସାରଲା ପରେ ଇନେ ମୁଇଁ ବଟର ଦେଇ ଦଉଛେଁ। 1/4 କପ୍ ଇନେ ବଟର ଆଡ଼୍ କରି ଦଉଛେଁ। ବଟର ଦେଇ ସାରଲା ପରେ 1/4 କପ୍ ଇନେ ମୁଇଁ ରିଫାଇନ୍ ତେଲ୍ ଦେଇ ଦଉଛେଁ। ମନେ ରଖିବେ, 1/4 କପ୍ ଇନେ ବଟର ୟୁଜ୍ କରଲି, ତା ସାଙ୍ଗେ ମୁଇଁ 1/4 କପ୍ ଇନେ ରିଫାଇନ୍ ତେଲ୍ ଆଡ଼୍ କରି ଦଉଛେଁ। ତାରପରେ ଇନେ ମିଡ଼ିୟମ୍ ସାଇଜ୍‌ର କପ୍‌ରେ ମୁଇଁ ଦେଇ ଦଉଛେଁ 1 କପ୍ ଚିନି। ଚିନି ଆପଣମାନଙ୍କର ହିସାବରେ କମ୍ ବେଶୀ କରିପାରବେ। ଯଦି ମିଠା ଟିକେ ବେଶୀ ପସନ୍ଦ, ତାହେଲେ ଆପଣମାନେ ଆଉ 2-3 ଚାମଚ ଆଡ଼୍ କରିପାରବେ। ଚିନି ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ନୁନ୍। 2ରୁ 3 ପିଞ୍ଚ ପାଖାପାଖି ଆପଣମାନେ ନୁନ୍ ଆଡ଼୍ କରିଦେବେ, ମିଠାକେ ବାଲାନ୍ସ ରଖବାର୍ ଲାଗି। ତା ସାଙ୍ଗେ ଇନେ ମୁଇଁ ଆଡ଼୍ କରି ଦଉଛେଁ ମିଲ୍କମେଡ୍। ମିଲ୍କମେଡ୍ ନେଇଯାଇଛେଁ 1 ବଡ଼ ଚାମଚ। ଯଦି ଆଭେଲେବଲ୍ ଅଛେ, ତାହେଲେ ଆପଣମାନେ ଆଡ଼୍ କରିପାରବେ। ମିଲ୍କମେଡ୍ ଦେଇ ସାରଲା ପରେ ଇନେ ଆମେ ଏସେନ୍ସ ଦେଇଦେମା। ଏସେନ୍ସରେ ଇନେ ମୁଇଁ ଦେଇ ଦଉଛେଁ, ଫ୍ରୁଟ୍ ଏସେନ୍ସ ଦେଇ ଦଉଛେଁ। ମିକ୍ସଡ ଫ୍ରୁଟ୍ ଏସେନ୍ସ ମୁଇଁ ଇନେ 1 ଛୋଟ ଚାମଚରେ ଦେଇ ଦଉଛେଁ। ତ ଚାଲୁନ୍, ଏତ୍କି ଜିନିଷ୍ ଦେଇ ସାରଲା ପରେ ଆମେ ବ୍ଲେଣ୍ଡର ଜାର୍‌ର କଭର ଦେଇକି ସ୍ମୁଥ୍ ପେଷ୍ଟ ଆମେ ରେଡି କରିକି ନେଇକି ଆସ୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଜାର୍‌ର କଭର ଖୁଲିକି ଆଉ ପୁରା ସ୍ମୁଥ୍ ବ୍ୟାଟର ରେଡି ହେଇଯାଇଛେ। ବ୍ୟାଟରକେ ଆମେ ଟ୍ରାନ୍ସଫର କରିଦେମା ଗୁଟେ ମିକ୍ସିଂ ବାଉଲରେ। ତ ଇନେ ଦେଖିପାରୁଥିବେ, ଗୁଟେ ମିକ୍ସିଂ ବାଉଲ ନେଇଯାଇଛେଁ ଏନ୍ତା ବଡ଼ ସାଇଜ୍‌ର। ବ୍ୟାଟରକେ ଆମେ ଇନେ ଟ୍ରାନ୍ସଫର କରିଦେମା। ସବୁ ବ୍ୟାଟରକେ ପୁରା ଭଲ୍ କରି ମୁଇଁ ଇନେ ଟ୍ରାନ୍ସଫର କରିଦେଇଛେଁ ବାଉଲରେ। ଏବେ ଆମେ ଗୁଟେ ଇନେ ଷ୍ଟ୍ରେନର ରଖିଦେମା, ଏନ୍ତା ଜାଲି ଗୁଟେ ଆପଣମାନେ ନେଇଯିବେ, ଚାଲୁଣି। ଆଉ ଇନେ ଆମେ ଦେଇଦେମା ମଇଦା। ତ ମଇଦାକେ ଆମେ ଚଲେଇକି ୟୁଜ୍ କର୍ମା, ଯାହା ବି ଆମେ ଡ୍ରାଏ ଇନଗ୍ରେଡିଏଣ୍ଟ ସବୁ। ମଇଦା ମୁଇଁ ଦେଇ ଦଉଛେଁ 1 କପ୍ ଆଉ ହାଫ୍ କପ୍ ଇନେ ମୁଇଁ ମଇଦା ଆଡ଼୍ କରି ଦଉଛେଁ। ମଇଦା ଦେଇ ସାରଲା ପରେ ଇନେ ବେକିଂ ପାଉଡର ଦେଇଦେମା 1 ଛୋଟ ଚାମଚ। 1 ଛୋଟ ଚାମଚ ଇନେ ବେକିଂ ପାଉଡର ଦେଇ ସାରଲା ପରେ ସେଇ ଛୋଟ ଚାମଚରେ ମୁଇଁ ନେଇଯାଇଛେଁ 2 ପିଞ୍ଚ ପାଖାପାଖି ବେକିଂ ସୋଡା ନେଇଯାଇଛେଁ। ବେକିଂ ସୋଡା ଦେଇ ସାରଲା ପରେ ଇନେ ମୁଇଁ ନେଇଯାଇଛେଁ ମିଲ୍କ ପାଉଡର ଦେଇ ଦଉଛେଁ 1 ଚାମଚ। ଟେବୁଲ ସ୍ପୁନରେ 1 ଚାମଚ ଭର୍ତ୍ତି କରିକି ଇନେ ମିଲ୍କ ପାଉଡର ଦେଇ ଦଉଛେଁ। ଏତ୍କି ଜିନିଷ୍ ଦେଇ ସାରଲା ପରେ ଆମେ ଭଲ୍ କରି ଚଲେଇଦେମା। ତ ଦେଖିପାରୁଥିବେ, ଏନ୍ତା ଭଲ୍ କରି ଚଲେଇଦେବେ। ସବୁ ଡ୍ରାଏ ଜିନିଷ୍ ସବୁକେ ଭଲ୍ କରି ଆମେ ଚଲେଇ ଦେଇ ସାରଲା ପରେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ଆମେ ଭଲ୍ କରି ମିଶେଇ ଦେମା। ପୁରା ଭଲ୍ କରି ମିଶେଇ ଦେଇ ସାରଲା ପରେ ଇନେ ଦେଖିପାରୁଥିବେ, ଟିକେ ମୁଇଁ ମିଲ୍କ ଆଡ଼୍ କରି ଦଉଛେଁ। ଏକାଥରକେ ବିଲକୁଲ ବି ସବୁ ମିଲ୍କ ଆଡ଼୍ ନାଇଁ କରବେ, ଏନ୍ତା ହାଫ୍ ହାଫ୍ କରିକି ମିଲ୍କ ଆଡ଼୍ କରବେ। ଛୋଟ କପ୍‌ରେ 1 କପ୍ ପାଖାପାଖି ମିଲ୍କ ଆଡ଼୍ କରି ସାରଲା ପରେ ବହୁତ ଭଲ୍ କରି ଏନ୍ତା ମିକ୍ସ କରିଦେବେ। ଆଉ ଆପଣମାନେ ଦେଖିକି ଜାଣିପାରୁଥିବେ କେକ୍ ବ୍ୟାଟରର କନସିଷ୍ଟେନ୍ସି। ଆଉ ମନେ ରଖବେ, ବହୁତ ଭଲ୍ ଭାବରେ ଆପଣମାନେ ଏନ୍ତା ମିକ୍ସ କରିକି ୟୁଜ୍ କରବେ। କେକ୍ ବ୍ୟାଟର ରେଡି ହେଇଯାଇଛେ। ମୁଇଁ କେକ୍ ବ୍ୟାଟରର ବାଉଲକେ ମୁଇଁ ସାଇଡ୍ କରିକି ଟିକେ ରଖି ଦଉଛେଁ। ଆଉ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ଛୋଟ ସାଇଜ୍‌ର ବାଉଲରେ ନେଇଯାଇଛେଁ, 3ରୁ 4 ଚାମଚ ପାଖାପାଖି ଟୁଟି ଫ୍ରୁଟି ନେଇଯାଇଛେଁ। ଦେଖିପାରୁଥିବେ ଆପଣମାନେ, ଟୁଟି ଫ୍ରୁଟିକେ ଆମେ 1 ଚାମଚ ମଇଦାରେ କୋଟ୍ କରିଦେମା। ତ ଇନେ ଛୋଟ ଚାମଚରେ 1 ଚାମଚ ଇନେ ମଇଦା ଆଡ଼୍ କରି ଦଉଛେଁ, ଆଉ ଭଲ୍ କରି ଆମେ ଟୁଟି ଫ୍ରୁଟିକେ ମଇଦାରେ କୋଟ୍ କରିଦେମା। ତ ଦେଖିପାରୁଥିବେ, ବହୁତ ଭଲ୍ ଭାବରେ ମୁଇଁ କୋଟ୍ କରିଦେଇଛେଁ। ତ ରେଡି ହେଇଯାଇଛେ। ତ ଚାଲୁନ୍, ଇତାକେ ଟିକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ତ ଇ ସାଇଡ୍‌ରେ ଆମେ କେକ୍ ବ୍ୟାଟର ରେଡି କରିକି ରଖିଥିଲୁ। ଇ କେକ୍ ବ୍ୟାଟରରେ ଆମେ ଟୁଟି ଫ୍ରୁଟିର ଯେନ୍ ମିକ୍ସଚରକେ ଆମେ ଇନେ ଆଡ଼୍ କରିଦେମା ସବୁ। ସବୁ ଟୁଟି ଫ୍ରୁଟି ଦେଇ ସାରଲା ପରେ ଆଉ ଥରେ ଆମେ ହାଲକା ହାତରେ ଭଲ୍ କରି ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ମୁଇଁ ଟିକେ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ ଜାଗାରେ ଆମେ କେକ୍‌କେ ବେକ୍ କର୍ମା, ସେ କେକ୍ ଟିନ୍ ବି ପୁରାପୁରି ରେଡି କରିଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ କେକ୍ ଟିନ୍‌କେ ବଟର ପେପରରେ ମୁଇଁ ବହୁତ ଭଲ୍ ଭାବରେ ଗ୍ରୀସ୍ କରିଦେଇଛେଁ, ସେଟ୍ କରିକି ରଖିଦେଇଛେଁ କେକ୍ ଟିନ୍। ତ ଚାଲୁନ୍, କେକ୍ ଟିନ୍ ବି ସେଟ୍ ହେଇଯାଇଛେ। ଏବେ ଆମେ କେକ୍ ବ୍ୟାଟରକେ ଇନେ ଟ୍ରାନ୍ସଫର କରିଦେମା। କେକ୍ ବ୍ୟାଟର ଦେଇ ସାରଲା ପରେ ଦେଖିପାରୁଥିବେ, ହାଲକାରେ ଭଲ୍ କରି ମୁଇଁ ଟିକେ ଟ୍ୟାପ୍ କରିଦଉଛେଁ, ଆଉ ଭଲ୍ କରି ସେଟ୍ ହେଇଯାଇଛେ। ଏବେ ଆମେ ତାର୍ ଉପରେ ଟିକେ ଟୁଟି ଫ୍ରୁଟି ଦେଇଦେମା, ଯେନ୍ତା କି ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯିବା। ବେକ୍ ହେବାର୍ ଲାଗି କେକ୍ ଟିନ୍ ପୁରାପୁରି ସେଟ୍ ହେଇଯାଇଛେ। ଯଦି ଆପଣମାନେ ଓଭେନରେ କେକ୍ ବେକ୍ କରୁଛନ୍, ତାହେଲେ ଆପଣମାନେ ଟେମ୍ପରେଚର ସେଟ୍ କରିଦେବେ 180 ଡିଗ୍ରୀ ସେଣ୍ଟିଗ୍ରେଡରେ। ଆଉ ଟାଇମଟା ଆପଣମାନେ 45ରୁ 50 ମିନିଟ୍ସ ତକ୍ ସେଟ୍ କରିଦେବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରା ପରଫେକ୍ଟ ଭାବରେ କେକ୍ଟା ବେକ୍ ହେଇଯାଇଛେ। 50 ମିନିଟ୍ସ ପାଖାପାଖି ହେଇଗଲା ଆଉ ବହୁତ ଭଲ ଭାବରେ କେକ୍ଟା ବେକ୍ ହେଇଯାଇଛେ ଆଉ ପୁରାପୁରି ଥଣ୍ଡା ବି ହେଇଯାଇଛେ। ତ ଚାଲୁନ୍, ଆମେ କେକ୍କେ ଡିମୋଲ୍ଡ କରିଦେମା। ତ ଇନେ ଦେଖିପାରୁଥିବେ, ପ୍ଲେଟ୍ରେ ମୁଇଁ କେକ୍କେ ବାହାର କରିକି ନେଇକି ଆସିଛେଁ। ଆଉ ବହୁତ ହି ସଫ୍ଟ ଆଉ ସ୍ପଞ୍ଜି ରେଡି ହେଇଛେ ଫ୍ରୁଟ୍ କେକ୍। ଆପଣମାନେ ବି ଏଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରବେ, ବହୁତ ହି ବଢ଼ିଆ ଲାଗବା। ତ ଚାଲୁନ୍, ମୁଇଁ କାଟିକି ଦେଖେଇ ଦଉଛେଁ। ତ ଇନେ ଦେଖିପାରୁଥିବେ ଆପଣମାନେ, ବେକେରୀ ଷ୍ଟାଇଲରେ ଫ୍ରୁଟ୍ କେକ୍ ରେଡି ହେଇଯାଇଛେ। ଆଶା କରିବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଆଉ ଆପଣମାନେ ବି ଫ୍ରୁଟ୍ କେକ୍ର ରେସିପି ବନେଇକି ଇଭିନିଂ ସମୟରେ ଏନ୍ଜୟ କରିପାରବେ, ଛୁଆମାନଙ୍କ ଟିଫିନ୍ ବକ୍ସରେ ବି ଆପଣମାନେ ଦେଇପାରବେ। ତ ଆପଣମାନେ ବି ଇ ଫ୍ରୁଟ୍ କେକ୍ର ରେସିପି ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.